ଜୟ ମା ସମଲେଇ। ମହାଳୟାରେ ଆମେ ସମଲେଇ ମନ୍ଦିର ଦର୍ଶନ କରବା ଲାଗି ଯାଇଥିଲୁ। ଭିଡ଼ଟା ଦେଖିପାରୁଥିବେ, ବହୁତ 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 ଜୋର ଭିଡ଼ ହେଇଛେ। ଆଉ ଭିଡ଼ରେ ଯିବାରଟା ତ ଭାରି ମୁସ୍କିଲ ହେଇଗଲା, କାରଣ ଏତେ ଭିଡ଼ ହେଇଥିଲେ ଯେ ନିକେ କାଣା କମୁ, ପୁରା ଚେପା ଠୁଲା ହେଇକିରି ଯେନ୍ ଭିଡ଼ରେ ଚାଲୁ ଯାଉଛନ୍। ତଥାପି ଆମେ ସେ ଭିଡ଼କେ ଦେଖିକିରି ଫେର୍ ଭିଡ଼ ଭିତରେ ହିଁ ଗଲୁ ଆଉ ଗୋଟେ ଜାଗାରେ ଚପଲ ରଖିଦେଲୁ। ଚପଲ ରଖବାର ଲାଗି ବି ଜାଗା ନାଇଁ ନ ଆଜି। ଫେର୍ ଫେର୍ ଦେଖିଲୁ ଯେ ଏତେ ଭିଡ଼ ନାଇଁ କହୁନ। ତାପରେ ଚପଲ ଗୋଟେ ଜାଗାରେ ରଖିଦେଲୁ ଆଉ ଫେର୍ ମାଙ୍କର ଲାଇନରେ ଲାଗିଗଲୁ। ତାପରେ ଦର୍ଶନ କରବାର ଲାଗି ଲାଇନରେ ଲାଗଲୁ। ତାପରେ କିଛି ସମୟ ପରେ ଲାଇନ ଆସିଲା। ଲାଇନ ଆସିଲା ପରେ ତାପରେ ଭଗବାନଙ୍କୁ ଦେଖିଲୁ, ଆରାମରେ ବଢିଆ ସେ ଦେଖିଲୁ ଆଉ ମନ ଆଜି ବହୁତ ତୃପ୍ତ ହେଇଗଲା। ଦେଖୁନ୍, ଭିଡିଓ ମାଧ୍ୟମରେ ବି ଦେଖେଇ ଦଉଛେ ଆଉ ମାଙ୍କୁ ଭିଡିଓ ବି କରିଥିଲି ଆଉ ତାଙ୍କର ଫଟୋ ମାଧ୍ୟମରେ ବି ଫଟୋଟା ବି ନିଆ ହେଇଛି, ତାକେ ବି ଆପଣ ଦେଖିପାରୁଥିବେ। ତାପରେ ମୁଇଁ ଫେର ଭିଡ଼ରୁ ଯେତେବେଳେ ଆମେ ବାହାରି ଗଲୁ, ଆପଣ ଦେଖିପାରୁଥିବେ, ତାପରେ ଫେର ବାହାରକେ ପଳେଇ ଆସିଲି। ସେତିକି ବେଲେ ତ ମୋବାଇଲ ଆଉ ଚଲେଇ ନାଇଁ ପାରିଲି ନ। ତାପରେ ବାହାରକେ ଆସିଲା ପରେ, ଯେତେବେଳେ ଆମେ ଦର୍ଶନ କରିକି ଆସି ସାରିଲା ପରେ, ତାପରେ ପୁରା ଭିଡ଼ଟା କମିଗଲେ। ସେଟା ଆକ୍ଚୁଆଲି କାଣା କି ମାନେ ଆପଣଙ୍କ ଆରତି ଟାଇମରେ ଚାଲିଥିଲା ତ ସେଥିଲାଗି ବହୁତ ଭିଡ଼ ଥିଲେ। ତାପରେ ଆମେ ଯେତେବେଳେ ଦର୍ଶନ ଫର୍ଶନ କରିକି ଆସି ସାରିଲା ପରେ ଭିଡ଼ଟା ପୁରା ନର୍ମାଲ ହେଇଗଲା। ଫେର ଆମେ ଆରାମରେ ଆମେ ଦେଖିଲୁ ଭଗବାନଙ୍କୁ ଆରାମସେ, ବହୁତ ବଢିଆରେ। ହ୍ୟାପି।